ଆରେ ତୋର୍ ମୋର୍ ପ୍ୟାର୍ କେ ମୁଇଁ ଇ ମୋର୍ ଦିଲ୍ ର ପଡ଼ିଆ ଥି ସାଇତି କି ରଖିଛେଁ। ୱାହ, ୱାହ। ୱାହ, ୱାହ। ୱାହ, ୱାହ। ୱାହ, ୱାହ। ୱାହ, ୱାହ। ଆରେ ତୋର୍ ମୋର୍ ପ୍ୟାର୍ କେ ଇ ମୋର୍ ଦିଲ୍ ର ପଡ଼ିଆ ଥି ମୁଇଁ ସାଇତି କି ରଖିଛେଁ। ହେଲେ କେନ୍ ଶଲା ରାତିର୍ 4 ବଜେ ଆସିକିରି ସେ ପଡ଼ିଆରେ ହଗି ନେଇଛେ। କିଏ ହଗଲା ବୋ? କିଏ ହଗଲା? କେନ୍ ଶଲା ହଗଲା? ମୁଇଁ ବି ନାଇଁ ଜାନି କେନ୍ ଶଲା ହଗଲା ଯେ। କିଏ ହଗଲା ବୋ? ତମେ ତ ନା ହଗି ତ। ଆମେ କେନ୍ ହଗମୁ? କିରିୟା କରତି। ହଗି ଯିବି ନା କିରିୟା। ମୁଇଁ ବରରୁଗିଆ ହେ ମରି ଯିବି ନା ହଗି। ମୁଇଁ ନାଇଁ ଜାନି ତାଇ ହେନ ରଖିଛେ ବୋଲି, ହଗି ନେଇ। ଶଲା, କେଡ଼େ ଦୁଃଖେ ମୁଇଁ ରଖିଛେ ପଡ଼ିଆରେ। ଆବୁ, ଆବୁ ଶଲାର। ସବୁ ଚିନ୍ତା କରସି ହୋ। ଦେଖଲୁ, ତୋର୍ ମୋର୍ ପ୍ୟାର୍ ଲୁକ୍ କଲଙ୍କ ଲଗେଇ ଦଉଛନ୍। ଭଗବାନ, ଶାନ୍ତି ଲାଗଲା ପ୍ରଭୁ। ମରିଗଲି, ମରିଗଲି। ଲାଗିଗଲା କାଁ ବୋ? କାଁ ହେଲା ବୋ? ଆର୍ ନାଇଁ ନ ରେ ଭାଇ, ଚାଲିଗଲା। ମରିଗଲି, ମରିଗଲି। ବୁଝଲୁ ଭାଇ? ହଁ। ମୋର୍ ଗାର୍ଲଫ୍ରେଣ୍ଡ କି ନି? ହଁ। ମୁଇଁ ତ କାଁ ବୋଲସି କହ ତ? କାଁ ବୋଲସି? ମୁଇଁ ଗୋଟେ ବହୁତ ସୁନ୍ଦର ଦିଶସି। ତେଲୁଗୁ ଫିଲ୍ମ ଦେଖିଛୁ? ତେଲୁଗୁ ଫିଲ୍ମ? ହଁ। ତେଲୁଗୁ ଫିଲ୍ମ ତ ଦେଖସି। ହେଥିରେ କେନ୍ ସେ ହିରୋ ନାଗା ଚୈତନ୍ୟ ଅଛେ କି? ନାଗା ଚୈତନ୍ୟ କାଁ ନା ଯେ, ମୋର୍ ଟୁଣ୍ ବି ଭାଙ୍ଗବା ନାଇଁ, ଛେଣ୍ଡି ଯାଉଛି। ହଁ, ହଁ। ମୁଇଁ ପୁରା ହେତାର ବାଗି ଦିଶସି। ଏ ବୋ, ତୁଇ ଡେଣୋ ରଣା ସବୁ ଚୈତନ୍ୟ ଲେଖେନ୍ ଦିଶଛୁ। ହଁ, ହଁ, ହଁ। ଯେ ମୋର୍ ଗାର୍ଲଫ୍ରେଣ୍ଡ ଗୁଟେ କଥା ନାଇଁ ଜାନିଥିବା। କାଣା? ଶୁନ୍ କହୁଛେଁ, ତୁଇ ଯଦି ମତେ ବିହା ହବୁ ନା, ଆମର୍ ଛୁଆମାନେ ବି ମୋର୍ ଲେଖେନ୍ ହ୍ୟାଣ୍ଡସମ୍ ହେବେ।